ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଏଇଟା ଇଭିନିଂ ଟାଇମ୍ର ବ୍ଲଗ୍ ବନଉଛେ ମୁଇଁ। ଆଉ ଦିନେ ଗ୍ୟାପ୍ ହେଇଗଲାନ, ଭିଡ଼ିଓ କିଛି ବନେଇନି, ଭଲ୍ ନି ଲାଗୁଥିଲା ସେଥିଲାଗି। ଆଉ ଗରମ ବହୁତ ଲାଗଲାନ, ଖରା ମାସ ତ ହେଲାନ, ଆପଣମାନକେ ମାନେ କାଣା କହିବି ଆଉ ଗରମର କଥା। ଯେନ୍ ଗରମ ଲାଗୁଛେ ଯେ କୁହନ୍ତୁନି। ତ ଏଇଟା ମୁଇଁ ରୁମ୍ରେ ଅଛେ ଆଉ ଟାଇମ୍ ହେଇଗଲାନ, 5:30 ବଜଲାନ ଏଇଟା। ତ ଏଖେନ୍ ରନ୍ଧାବଢ଼ା ଯେନ୍ଟା ବି ହେ କରି ଖାଇବା। ଆଉ ଆଜ୍ ଶୁଇଲି ଯେ, ଶୁଇଲି ଯେ କୁହନ୍ତୁନି, ଦୁଇପହର ବେଲା ବହୁତ ଡେରି। ଭଲ୍ ନି ଲାଗଲେ ହେନ୍ତା ନ ଶୁଇ ହେଇଯାଇସି। ଏଖେନ୍ ଖରା ମାସ କିନି ବେଲେ ହେଥିଲାଗି ବେଶୀ ଟାଇମ୍ ଶୁଇ ହେଇଯାଇସି ନ ଦୁଇପହର ବେଲାଟା, କାଁ କରବେ ଆଉ। ତ ଚାଲୁନ୍ ଫେର୍ ଆଜି ରନ୍ଧାବଢ଼ା ମୁଇଁ ଆପଣମାନକେ ସେୟାର କରବି, ଆଉ କାଣା ହେବା ଆଜି ଇଭିନିଂରେ ସେଟା ବି ଆପଣମାନକେ ସେୟାର କରବି। ଆଉ ଇ ଭିଡ଼ିଓଟା ଫେର୍ ଦିନେ ଲେଟ୍ରେ ଯିବା, ଆର ଦିନ ଯିବା। ଆଜ୍ ହଉଛି ସୋମବାର ଦିନ। ତ ସୋମବାର ଦିନ ହେଇଗଲାନ କହୁଁ, ତ ଭିଡ଼ିଓ ଆଜ୍ ହେବା ହେଲେ ଆଜ୍ ନ ଅପଲୋଡ଼ କରବି ସନ୍ଧ୍ୟା ତକ୍, ଆଉ ନାଇଁ ହେଲେ ମଙ୍ଗଳବାର ଦିନ ଆପଣମାନକେ ସେୟାର କରବି। ତ ଚାଲୁନ୍ ଫେର୍ କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଇନେ ଦେଖୁନ୍, ମୁଇଁ ଚାଉଲ୍ ଲଗଉଛେ ଆଉ ଚାଉଲ୍ ଚୁରା ବାଛି ପକାଲି ଟିକେ। ତାରପରେ ଏଠାନେ ମୁଇଁ କିଚେନ୍କେ ଆସଲି ଆଉ କିଚେନ୍ରେ ଏଇଟା ମୁଇଁ ଚାଉଲ୍ ଧୋଉଛେ ଲଗାବାର୍ ଲାଗି। ଜଲ୍ଦି ରାନ୍ଧଲେ ଜଲ୍ଦି ନ ଟିକେ ମୁକ୍ତି ପାଇବାରେ ଗରମ ନୁ, ହାୟା ଲାଗ୍ବା ଟିକେ। ଭିତରେ ବହୁତ ଗରମ ଲାଗ୍ସି କିଚେନ୍ ରୁମ୍ ନେ, କାଁଜେ କହିଲେ ଆମର ଏଡ଼ଜଷ୍ଟ ଫ୍ୟାନ୍ ବି ନିନ କି ଚିମ୍ନି ବି ନି ବସେ, ତ ସେଥିର୍ ଲାଗି ବହୁତ ଗରମ ଲାଗ୍ସି। ଖାଲି ଝରକା ମାନେ ଅଛି ଦୁଇଟା, ତ ସେଥିର୍ ଲାଗି। ତ ଏଇଟା ମୁଇଁ ହେଥିର୍ ଲାଗି ଚାଉଲ୍କେ ଧୁଇ ଦେସି କହୁଛେ, ଜଲ୍ଦି ନୁ ରାନ୍ଧି ପକାଲେ ଟିକେ ରିଲାକ୍ସ ମିଲବା। ଆଉ ଦୁକାନ ବି ଅଛେ, ଥର୍ ଥର୍ ଯେଇ ଲାଗ୍ସି, ସେଥିର୍ ଲାଗି ମୁଇଁ ଜଲ୍ଦି ନ ରାନ୍ଧି ପକାସି। ଆଉ ଆଜ୍ ଲାଇନ୍ ହିଁ କଟ୍ ହେଇଯାଇଥିଲା, ଯେନ୍ଟା କି ଟିକେ ଡେରିରେ ଆସ୍ଲା, ସେଥିର୍ ଲାଗି। ଆଉ ଇନେ ମତେ ଚାର୍ ଥର୍ ପାଞ୍ଚ ଥର୍ ଧୁଇବାର୍ ଲାଗି ପଡୁଛେ ଚାଉଲ୍ଟା, କାଁଜେ କହିଲେ ଘରର୍ ଚାଉଲ୍ ଆଉ ଟିକେ ତାର୍ ଯେନ୍ ମଇଲା ପାନି ନି ଥିସି କେଁ, ହେଟା ଟିକେ ବେଶୀ ଧୁଇଲେ ଯାଇକରି ହଉଛେ। ଆଉ ଏଇଟା ଜୁନା ଚାଉଲ୍ ତ, ବେଲେ ବସ୍ତାରେ ଯେତେ ଧାନ୍ ଥିଲା କିନି ଲାଷ୍ଟ ବେଲର୍ଟା, ବେଲେ ସେଥିଲାଗି ଟିକେ ମଇଲଚୁଆ ମଇଲଚୁଆ ପାନିଟା ଥିସି, ମଇଲା ପାନି ବେଶୀ ଥିସି। ସେଟା ଦୁଇ ଥର୍ ଚାର୍ ଥର୍ ଧୁଇଲେ ଯାଇକରି ସଫା ହେସି, ସେଥିଲାଗି ତିନ୍ ଚାର୍ ଥର୍ ମୁଇଁ ଧୁଇଦେଲି। ତାରପରେ ଏଠାନେ ପାନି ଟିକେ ଗରମ ପାନି ଉଲଚି ଦେବି। ବହୁତ ହେଇଯାଇଛେ ନା, ତ ଚାଉଲ୍ ପକାବି ବେଲେ ପୁରା ପାନିଟା ଉଛଲି ଯାଇସି, ସେଥିଲାଗି ମୁଇଁ ଟିକେ ପାନି ବାହାର କରିଦେବି ଆଉ ତାରପରେ ଏଇଟା ଚାଉଲ୍ ଲଗାବି। ଆଉ ଆଜ୍ଞା ବି ଅଛନ୍ ଆଜ୍ ଘରେ, ଟିକେ ଚାଲିକି ଯାଇଛନ୍ ସିଆଡ଼େ ଛୁଆମାନଙ୍କର ସାଙ୍ଗେ ସବୁ ବୁଲି କାନି ଯାଇଛନ୍। ପ୍ରାୟତଃ ଘରେ ରହନ୍ତିନି ନା, ବେଲେ ହେଥିଲାଗି ଆଜ୍ ଅଛନ୍। 1 ତାରିଖ କିନି ଏପ୍ରିଲ ଫୁଲ୍ ବେଲେ ଛୁଟି ଥିଲା ତାଙ୍କର ସବୁ, ବେଲେ ହେଥିଲାଗି ଟିକେ ଯିସିନ୍ ଚାଲି ଚୁଲା ବି କହିଲେ। ଏଇଟା 4-5 ବଜେ ଯାଇଛନ୍ ଏଇଟା ସନ୍ଧ୍ୟା ବେଲେ କହୁଁ। ତ ଏଇନେ ମୁଇଁ ଚାଉଲ୍ ବି ଏଇଟା ଲଗେଇ ପକାଲି, ଆଉ ଯେନ୍ଟା ବି ହେବା ଫେର୍ ଆପଣମାନକେ ସେୟାର କରବି। ଆଉ କାଣା, ଯାହା ବି ହଉ, ଭିଡ଼ିଓ ବନାବାର୍ ଲାଗି ଏଖେନ୍ ଟିକେ ବହୁତ ହୁଦରା ଲାଗୁଛେ, କାଁଜେ କହିଲେ ଖରା ଦିନ ହେଲାନ କିନି, ଗାଧବାର୍ ବି ଟିକେ, ସକାଲୁ ଗାଧଲେ ବି ଜଲ୍ଦି ନ ରନ୍ଧା ବଢ଼ା କରବେ ବେଲେ ଲେଟ୍ ହେଇଯିସି। ତ ଇନେ ରନ୍ଧା ବଢ଼ା ବି ଷ୍ଟାର୍ଟ ତ ହେଲା, ଚାଉଲ୍ ତ ଲଗେଇ ପକାଲି ଟିକେ ବେଲେଟା, ଟାଇମ୍ ଫିର୍ ହେଇଗଲାନ 6:30। ତ ଇନେ ସେ ବାବୁ ଆଉ ଆସିଲେ ଆମର୍, ମୋର୍ ଦିଅର୍ ଆଉ ସେ ନନି ଛୁଆ କରି। ତ ଇନେ ବସିକରି ଏଟା କଥା ଲାଗୁଥିଲୁ, ତ ଇନେ ବି ଭିଡ଼ିଓ ଟିକେ ସୁଟ୍ କରିଛେଁ, ତାଙ୍କେ ନି ଆନିନ ଭିଡ଼ିଓରେ। ଆଉ ଇନେ ଦେଖୁନ୍, ଫିର୍ ରନ୍ଧା ବଢ଼ା ମୋର୍ ଷ୍ଟାର୍ଟ କରିଛେଁ, ଯେନ୍ଟା କି ଭାତ୍ ତ ହେଇଗଲା। ଭାତ୍ ହେଲା ପରେ ମୁଇଁ ଝୁନଗା ଆଲୁ ଇଟା ଭଜା ଭାଜୁଛେଁ, ଟିକେ ମସଲା ଦେଇକରି। ଆଉ ସିଆଡ଼େ ପନିର୍ ଟିକେ ଥିଲା, ତ ପନିର୍ ଟିକେ ଚନା ବତୁରେଇକରି ମୁଇଁ ପନିର୍ ତରକାରୀ ଟିକେ ବନେଇ ଦଉଛେଁ। ଆଉ ସେଟା ବାବୁ ଲାଗି, ସେ କିଛି ହେନ୍ତା ଅପଡ଼ ଜବଡ଼ କିଛି ଜିନିଷ୍ ଖାଏନି ନା, ବେଲେ ତାର୍ ଲାଗି ଟିକେ ବନେଇ ଦଉଛେଁ ପନିର୍ ହାଲକା ସା, କମ୍ ଥିଲା, ବେଶୀ ଜାଦା ପନିର୍ ନି ଥାଇ। ଆଉ ଏଇଟା ମସଲା ଦେଇକରି ମୁଇଁ ଭଜା ଭାଜୁଛେଁ ଝୁନଗା ଆଉ ଆଲୁକେ, ଆଉ ଦାଏଲ୍ ହେବା, ବାସ୍ ଏତ୍କି ନ। କେତେ ଏଖେନ୍ ତ ଶାଗ୍ ପତର୍ ବେଶୀ ଖାଇବା ଲାଗି ଇଣ୍ଟରେଷ୍ଟ ନି ଲାଗ୍ବାର୍, କେତେ ହେଲେ ଖାଇବେ। ତ ଇନେ ମୁଇଁ ପୁଚୁଡ଼ୁ କଢ଼େଇ ଥି, ଆମର୍ ଛୁଟୁଟା କଢ଼େଇ ଗୁଟେ ଅଛେ, ସେ କଢ଼େଇରେ ମୁଇଁ ଇଟା ଟିକେ ଭାଜି ଦଉଛେଁ ଅଲପ୍ ଅଲପ୍ ଇ ପନିର୍ଟା। ପନିର୍କେ ଛୋଟ୍ ଛୋଟ୍ ପିସ୍ କରିକରି କାଟି ଦେଇଛେଁ। ତାରପରେ ଇଟା ମୁଇଁ ଟିକେ ଫ୍ରାଏ କରିଦେବି, ଟିକେ ଲାଲ୍ ହେବାର୍ ଲାଗି। ଆଉ ସିଆଡ଼େ ମସଲା ବି ମୁଇଁ ବନେଇ ପକେଇଛେଁ। ମସଲାରେ ପିଆଜ, ଲେସୁନ୍, ଅଦା ଆଉ ସବୁ ଗୁଣା ଦେବି ମୁଇଁ, ଯେନ୍ଟା କି ପାଉଡର, ଜିରା ପାଉଡର, ସବଜି ମସଲା, ମାନେ ପନିର୍ ମସଲା ଖତମ୍ ହେଇଯାଇଛେ ନିନ। ତ ଇନେ ଗରମ ଦେଖୁନ୍ ବହୁତ ଲାଗୁଛେ, କିଚେନ୍ ରୁମ୍ରେ ଏତେ ଗରମ ଲାଗୁଛେ ଯେ କହନ୍ତୁନି। ତ ଇନେ ମୁଇଁ ଫିର୍ ଇଟା ଗାଜର ଟିକେ ବି ଭାଜି ଦଉଛେଁ, ଗାଜରକେ ହାଲକା ସା। ଆଉ ତେଲ୍ ଯେହେତୁ ବଞ୍ଚିଗଲା ନା, ବୋଇଲେ ସେ ତେଲ୍ରେ ଟିକେ ଗାଜରକେ ବି ଟିକେ ଭାଜି ଦେସିଁ କହିଲି। ଆଉ ଆଲୁ ବି ଗୋଟେ ସିଝେଇ ଦେଇଥିଲି ଚନା ସାଙ୍ଗେ, ତ ସେଟା ବି ଟିକେ ଭାଜିଦେବି ଆଲୁକେ ବି। ତ ଇନେ ଦେଖୁନ୍, ମୋର୍ ମସଲା ରେଡ଼ି କରିକିରି ତେଲ୍ ଦେଇକିରି ମୁଇଁ ଯେନ୍ ମସଲା ବାଟିଥିଲି ସେଟାକେ ଦେଇ ଦଉଛେଁ। ଆଉ ଇଟା ଟିକେ ଦେଖୁନ୍, ସବୁ ଫ୍ରାଏ କରିଦେଇଛେଁ ମୁଇଁ, ଆଉ ଖାଲି ଚନାକେ ଖାଲି ସିଝାଲା ହେଇଛେ, ଆଲୁକେ ବି ଦେଖୁନ୍ ଫ୍ରାଏ କରିଦେଇଛେଁ ହାଲକା ସା। ତାରପରେ ଇଟା ମସଲା ବି ହେଇଯାଇଛେ। ମସଲାଟା ଭାଜିକିରି ମୁଇଁ ପିସେଇଛେଁ, ଗ୍ରାଇଣ୍ଡିଙ୍ଗ କରିଛେଁ କହୁନ୍। ମସଲା କହିଲେ ଯେନ୍ ପିଆଜ, ଲେସୁନ୍ ଆଉ ଟମାଟର ଏଗୁରା ଯେନ୍ ଦେଇଥିଲି, ସେଟା ଟିକେ ଭାଜି ଦେଇଥିଲି। ତାରପରେ ଏନେ ପାଏନ୍ ଦେଇଦେଲି, ଆଉ ପାଏନ୍ ଦେଲା ପରେ ପନିରକେ, ଚନାକେ ଆଉ ଆଲୁ, ଗାଜର ସବୁଟାକେ ଇଟା ଦେଇକିରି ମିକ୍ସ କରିଦେବି। ଆଉ ଟିକେ ଫୁଟି ଯାଉ ହେନ୍ତା, ନି ଫୁଟଲେ ବି ଚଲବା। ମାନେ ଦେଖୁନ୍, ମସଲା ଭଲ୍ ଭାଜି ହେଇଯାଇଛେ ମାନେ ହେଇଯାଇସି। ତ ଏନେ ଦେଖୁନ୍, ହେଇଗଲାନ ମୋର୍ ମସଲା ରେଡ଼ି। ତାରପରେ ଏଥି ମୁଇଁ ଦେଇ ଦଉଛେଁ ସବୁ ପନିରକେ ଆଉ ଗାଜର ଆଉ ଚନା ଆଉ ଆଲୁ। ତ ନମକ୍ ବହୁତ କମ୍ ଦେସି, କାଏଁ ମିଠା ବାଲା ଦରକାର ନା ବାବୁକେ, ସେ ବେଶୀ ତିଖା ବାଲା ନି ଖାଏ କି କିଛି ନି ହେନ୍ତା। ଆଉ ବେଶୀ ନୁନ୍ ଦେଇଦେଲେ ବି ଟେଷ୍ଟ ବିଗିଡ଼ି ଯିସି, ଭଲ୍ ନି ଲାଗେ। ତ ଓମଫେଡ଼ ବି ଖତମ୍ ହେଇଯାଇଥିଲା, ସରିଯାଇଥିଲା ବୋଲେ ଓମଫେଡ଼ ନି ଦେଇନ। ଖାଲି ମସଲାରେ ଟିକେ ମୁଇଁ ରାନ୍ଧି ଦଉଛେଁ ଇଟା। ତ ଇନେ ଦେଖୁନ୍, ରେଡ଼ି ହେଇଗଲାନ ପୁରା, ବହୁତ ହି ବଢ଼ିଆ ଦିଶୁଛେ ଆଉ ବହୁତ ଟେଷ୍ଟି ବି ଲାଗ୍ସି। ଏନ୍ତା ବନାବେ ଆପଣମାନେ ସିଓର ଥରେ। ତ ଇନେ ରେଡ଼ି ହେଇଗଲା। ଏଟା ବାବୁ ଲାଗି ବଢ଼ା ହେଲାନ, ଦାଏଲ୍, ପନିର ତରକାରୀ ଆଉ ଚଟନି ଆଉ ଝୁନଗା ଆଲୁର ଭଜା। ତ ବସ୍ ଏତ୍କି ନ ଆଜି ଡିନରର ଇଟା ଖାନା। ତ ଏଟା ରେଡ଼ି ହେଇଗଲା। ତ ବାବୁକେ ଏଟା ଖାଇ ପକା କହେଲୁ। ତାରପରେ ଆମେ ଖାଇବାର୍କେ ହମକେ 9:30ରୁ 10, 10:30 ହେଇଯାଇସି। ଆଉ ମଜା ଧୁଆ କରିକିରି ଶୁଇବାର୍କେ ପୁରା 12 ଏ। ମୁଇଁ ତ କେଭେ ଜଲ୍ଦି ଶୁଇ ନି ପାରବାର୍, 12 ବଜିଯାଇସି ପୁରା। ମୋବାଇଲ୍ ଦେଖବେ, ଡାଟା ଯେତେବେଲେ 12 ବଜବା ଖତମ୍ ହେବା, ତବ୍ ଯାଇକିରି ନିନ୍ଦ ପଡୁଛେ। ତ ଆମର୍ ଖାନା ବି ଇଟା ରେଡ଼ି ହେଇଗଲା। ଆଜ୍ଞା ଇଟା ବସିଛନ୍। ତ ରହ, ମୁଇଁ ଟିକେ ଭିଡ଼ିଓ ବନାସି କହିଲି ବେଲେ ହଁ କହିଲେ। ତ ଇଟା ମୁଇଁ ଖାନା ପିନା ଆମର୍ ସରଲା। ତାରପରେ ପଲେଇ ଆସଲି ଫିର୍ କିଚେନ୍କେ। ଆଉ କିଚେନ୍ ଆସଲା ପରେ ଦେଖୁନ୍, ବହୁତ ସାରା କଚଡ଼ା ପଡ଼ିଥିସି ନ, ରନ୍ଧା ବଢ଼ା କରିଥିବେ ବେଲେ। ତାର୍ ନୁ ଇଟା ମୁଇଁ କିଚେନ୍ କ୍ଲିନିଂ କରବି, ମୋର୍ ସଫ୍ ସୁଫା କରିକିରି ତାର୍ ବାଦ୍ ସେନୁ ମୁଇଁ ଶୁଇସି। ଆଉ ଯେଦିନ ଲେଟ୍ରେ ଖାଇବେ ନନି ଆଉ ତ ସେଦିନ ତାପନେ ବି ଧୁଆ ପୁଛା କରିଦେସି, ନାଇହେଲେ ମୁଇଁ ନ ଖାଇ ଖୁଆ ସାରବେ ବେଲେ ସବୁ ରଖାରୁଖି କରିକିରି ସାଫ୍ କରିଦେଇଥିସି, ଯେନ୍ଟା କି ସକାଲେ ଜଲ୍ଦି ଉଠୁନ୍ କି ଇ ଲୋକକେ ନ ସବୁଟା କ୍ଲିନ୍ ଥିଲେ ଭଲ୍ ଲାଗ୍ସି, କରି ହେସି ସକାଲୁ ଯେନ୍ଟା ବି ନାସ୍ତା ପତର୍ ଜଲ୍ଦି ନ ବନେଇ ହେସି। ଆଉ ମା ବାପାର ତ ଚା ନି ହେଲେ ନି ଚଲେ। ତ ଇନେ ଦେଖୁନ୍, ବଞ୍ଚି ଯାଇଥିଲା ଯେନ୍ଟା କି ୱେଷ୍ଟେଜ୍ ଖାନା ପିନାର ଯେନ୍ଟା କି ଫେକବାରଟା କହୁନ୍, ତ ସେନେ ମୁଇଁ କୁକୁର୍ ମାନକେ ଦେଇଦେସି କହିଲି। ଆଉ ଆଗରୁ ବାପା ଆଉ ତ ଦେଇଥିସନ୍ ତାହାକେ ଖାନା। ତ ଇନେ ଦେଖୁନ୍, କୁକୁର୍ ମାନକେ ଇଟା ମୁଇଁ ଦେଇ ଦଉଛେଁ ଖାବାର୍ ଲାଗି। ଆଉ ସବୁଦିନ ଯେତ୍କି ବି ବଞ୍ଚି ଯାଇସି, ମୁଇଁ ତ ସବୁଟାକେ ନେସି ଆଉ ତାହାକେ ଦେଇଦେସି କୁକୁର୍ ମାନକେ। ଦେଖୁନ୍ ବେଲେ ଇନେ ଖାଉଛନ୍, ଗୁଟେ ଜାଗାଟେ ଦିଆ ହେଇଛେ, ସେଥି ଆରାମସେ ଖାଏସନ୍ ଆଉ ପୁରା ବାଟେନ ଶୁଇଥିସନ୍। ତ ସବୁଦିନ ଇଟା ଏନ୍ତା, ବାପା ଆଉ ଥରେ ଦେସନ୍, ଫେର୍ ନନି ଛୁଆ ଖାଏସନ୍ ବେଲେ ତାପନେ ଚାପେ ଦେସନ୍। ତାନୁ ମୁଇଁ ବାଦରେ ଯେତ୍କି ସବୁ ସଙ୍କଲା ସୁଙ୍କଲି କରିକିରି ଯେତ୍କି ଥିବା ସବୁ ସାଫ୍ କରସି ବେଲେ ଯେନ୍ଟା ବଞ୍ଚିଥିବା, ଶାଗ୍ ସବଜି ଭାତ୍ ସେଟା ମିକ୍ସ କରିକିରି ସବୁ ତାହାକେ ଇଟା ଖାନା ଦେଇଦେସୁଁ। ତ ଇନେ ମୁଇଁ ସବୁ ଇଟା ଧୁଆ ପୁଛା ତ କରବି। ଆଉ ଏଇଟା ଦେଖୁନ୍, ବାସନ କୁସନ ଗୁଡ଼ା ସବୁ ଭରି ଦେଇଛେଁ ସିଙ୍କରେ, ତାରପରେ ଧୁଇଦେବି ଇଟା। ତାରପରେ ଧୁଇ ଧୁଆ ସବୁ ସାରଲି, ଆଉ ଟାଇମ୍ ହେଇଗଲାନ 11:30। ଶୁଇବାର୍କେ ଇଟା ମଶାରୀ ଲଗାଲି ନ ଆଜ୍ଞା, ଦେଖୁନ୍ ବାନ୍ଧିକିରି ସବୁଆଡ଼େ। ତ ଏଇନେ ମଶାରୀ ବି ଲଗେଇକିରି ଆରାମସେ ଶୁଇ ହେବା। ଆଜ୍ଞା ଭିତରେ ଅଛନ୍ ତ ମତେ ଭିଡ଼ିଓରେ ନି ଆନ କହୁଛନ୍, ମୋବାଇଲ୍ ଦେଖୁଛନ୍। ତ ଏଇନେ ମୋର୍ ସରଲା ସବୁ ସାଫ୍ ସଫାଇ କରିକିରି ମୁଇଁ ଗାଧି ବି ପକେଇଛେଁ। ଦେଖୁନ୍, ପୁରା ଗାଧି ପକାଲି। ଆଉ ଗାଧିକିରି ହିଁ ଶୁଇସି, ଭଲ୍ ଲାଗ୍ସି, ଫ୍ରେଶ୍ ଲାଗ୍ସି। ଗରମ ଲାଗିଥିସି, ଝାଲ୍ ଗରା ଥିସି ନା, ଝାଲ୍ର ପୁରା ମାନେ ଦେହକେ ଚେପ୍ ଚେପ୍ କରୁଥିସି। ତ ସେନୁ କ୍ଲିନିଂ ଲାଗ୍ସି, ଟିକେ ଭଲ୍ ଲାଗ୍ସି। ଦେଖୁନ୍ ପୁରା। ତ ଆଜିର୍ ଭିଡ଼ିଓଟା ଇ ସବୁରେ ଥିଲା। ଆପଣମାନକେ ମୋର୍ ବ୍ଲଗ୍ କେନ୍ତା ଲାଗଲା ଯେ କମେଣ୍ଟ କରିକିରି ଜରୁର ବତାବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।